ହାଏ ଫ୍ରେଣ୍ଡସ୍, ଆଗରୁ ଆପଣମାନକେ କହିଛେଁ ଯେ ଆମର ଇନ ପାନି ଟିକେ ଗୁଲଗୁଲା ହେଇଯିବାର ପଡ଼ସି, ତ ମାକେ ଆଜକା ମୁଡ଼ ଟିକେ ଧୁଇମି, ଆଘୋ ପାଇପ୍ ଲଗୋ ଆମେ ଛିନମା, ଆଉ ତାର୍ ପରେ ସବକେ ଦେମା ବଇନି ଯେ ମା ହେଟା ଯାଇକରି ପାଇପ୍ ଲଗଉଛନ୍। ଆଉ ନିନିର୍ ଲାଗି ଏଇଟା ମୁଇଁ ଦେଖୁନ୍ ତାର୍ ଖାନା ପିନାର ବ୍ୟବସ୍ଥା କରିଦେଲିନ। ମୁଗ୍ ଦାଏଲ୍, ମୁସରି ଦାଏଲ୍, ଚଉଲ୍, ପାଲକ୍ ଆଉ ମଟର ଦେଇକରି ହେତି ବସେଇଦେନି କୁକର୍ ଥି। ଆଉ ଇଆଡ଼େ ମା ଆଉ ଆମର୍ ବଡ଼ ନିନି ବାଛୁଛନ୍ ଚିଙ୍ଗରି, ଆଜ୍ଞା ଏଇଟା ଆନିଥିଲେ। ତ ରେଡି ହେଇଗଲାନ ଚିଙ୍ଗରି ଭଜା ଆଉ ଦାଏଲ୍ ରାନ୍ଧିଛୁନ। ହେ ଦାଏଲ୍ ଥି ପାଲକ୍ ବି ଦେଇ ନେଇଛେଁ, ନିନିର୍ ଲାଗି ଆନିଥିଲେ ବେଲେ ଯେତ୍କି ରାନ୍ଧବାର୍ କଥା ରାନ୍ଧଲି, ଆଉ ଏଇଟା ଦାଏଲ୍ ଥି ଲଗେଇ ଦେଇଛେଁ ବାକିଟା। ତ ଆମେ ତ ଖାଇଲୁ ଘରେ, ଥଣ୍ଡା ଲାଗୁଥିଲା ବୁଆ କେତେଟି। ତ ଇ ତିନି ଭେଇ ପିଲାକେ ଦେଖୁନ୍, ମା, ଆମର୍ ବଡ଼ ନିନି ଆଉ ମୋର୍ ଜେଠାନ୍ କରି ଇନ ବସିକରି ଖାଉଛନ୍। ତ ଖାନା ପିନା ସରଲା ଆଉ ଆଜ୍ଞା ଇଟା କାଣା ଠୁଙ୍କୁଛନ୍ ଇଆଡ଼େ ଗା? ଆମର୍ ମାୟା ଗଛଟେ ଇଆଡ଼େ ଅଛେ ଯେ ମାୟା କେତେ ଫଲିଛେ ଇଟା ଆଜ୍ଞା ଦେଖଉଥିଲେ। ତ ଆମର୍ ବାବୁକେ ଇଟା ଚଢ଼ାଲୁ ବେଲେ କେତେ ନି କେତେ ମାୟା ବାହାରି ଗଲାନ। ଘରେ ତ ହେତ୍କି ଫଲିଥିଲା, ମୁଇଁ ଗୁଟେ ବି ଖାଇ ନି ପାରଲି ନିନିର୍ ଲାଗି, ଥଣ୍ଡା ହେଇଯିବା ବୋଲି। ତ ଆଜକା ଇଟା ଖାଇମି ନା ପୁତାରକେ ଦେଖୁନ୍ କେତେଟେ ତୁଲି ଆନଲିନ, ପୁରା ଅଧା ପାଚଲା ଅଧା କଞ୍ଚା। ତ ବସିକରି ଇଟା ଆରାମ ସେ ଖାଇଲି ଆଉ କେତେ ମିଠା ଲାଗୁଥିଲା ନାଇଁ କହନ ବୁଆ ଗୋ। ଆଉ ନିନି ଇଟା ଦେଖୁଥିଲା ଯେ ଟିକେ ଚଟେଇ ଦେନି ଯେ, ଓହୋ, ଦେଖୁନ୍ ତ ପୁରା କେନ୍ତା ଖାଇ ନଉଛେ ଯେ। ଆଉ ଏଇଟା 3, 3:30 ହେଇଥିଲା ଫ୍ରେଣ୍ଡସ୍, ଆମେ ବାହାରି ଗଲୁ ବୁଲି। ତ ଆମେ କେନକେ ବୁଲି ଆସିଛୁ, ଏଇଟା ସରେଇପାଲିର ପୁଷ୍ପ ବାଟିକା ଗୁଟେ ଗାର୍ଡେନ ବୋଲସନ୍। ଦମନ ତ କେତେ ଗାର୍ଡେନ ବୁଲିଛୁଁ, କେହନିଟା ବାକି ନି ରହି, ସବୁ ବୁଲି ଦେଇଛୁଁ। ତ ଆଜ୍ ଇଟା ମୁଇଁ ବିହା ହେବାର 3.5 ବରଷ ବାଦ ଇଟା ମୁଇଁ ପହଲା ସରେଇପାଲି ବୁଲି ବାହାରିଛେଁ। ଆଉ ଏଇଟା ପହଲା ହେଇକିରି ଗୁଟେ ଗାର୍ଡେନକେ ବୁଲି ଯାଇଛୁଁ। ଆର୍ ନିନିର୍ ମସ୍ତି କାଣା, ଓହୋ, ସବକେ ଡାକି ପକାତେ ସବୁଆଡ଼େ ବୁଲି ଦେତି ବାଗିର୍ କରୁଛେ। ଏତେ ଔଷଧ ବୁଆକୁ ନେ କହନ। ଚାଲୁନ୍ ଟିକେ ଦେଖାମି କେନ୍ତା ରଡୁଛେ ଯେ ଆମର୍ ନିନି ଛୁଆ, ଆର୍ କେତେ ଔଷଧ ଯେ ଦେଖିକିରି ଜାନିଥିବେ ଆପଣମାନେ। क्या? କାଣା ବେଟା? ଅଫୁ, ମସ୍ତି, ମସ୍ତି। ହେଁ? ଆବୁଆ, ଅଫୁ, ଅଫୁ। ତ ଦେଖିଲେ ତ କେତେ ଔଷଧ ହଉଛି ଆମର୍ ନିନି। ଆରେ ସବୁବେଲେ ଖାଲି ବୁଆ ବାପା ବାପା ବୁଲୁଛି ତ, ଆର୍ ମା ତ ମୁଇଁ କାହିଁ ଗଲି ଯେ କିଏ ଜାନେ। ତ ଏଇଟା ମଝି ଅଛେ ଦେଖୁନ୍, ଏନ୍ତା ସିନେରୀ ବାଗିରଟା ଗୁଟେ, ଆଉ ବାକି ଟାଇମରେ ଏନ ପାଏନ୍ ରହେସି ପରି, ଇହାଦେ ତ ଶୁଖା ହେଇ ପଡ଼ିଛି। ତ ଦିଶିଗଲା ଆମକେ ଦୁଇ ମାଝିକେ ଦୁଲି, ଆଉ ଦୁଲି ଟିକେ ନେ ଦୁଲଲେ ମଜା ଲାଗ୍ବା। ଗାର୍ଡେନ ଆସିକରି ସାଙ୍ଗେ ସାଙ୍ଗେ ଟିକେ ଦୁଲି ଦେଲୁ, ଆଉ ଏଇଟା ବାହାରିକରି ପଲଉଛୁନ। ପୁରା ନି ବୁଲି, ଛୋଟଟା ଗୁଟେ, ଆଉ ଦିନେ ଆଇଲେ ବୁଲମୁନ। ଆଉ ଆସି ଆସି ଆମର ଗାଡ଼ି ଅଟକିଲା ଶୁଭମ କେ ମାର୍ଟ ନ, ଇନ ଆମକେ ସାମାନ ଗୁଡ଼ା ଦୁ ଘିନବାର ଥିଲା। ତ ଏଇଟା ବୁଲି ବୁଲି ଦେଖଲୁ, ଆଉ ଯେନ୍ ସାମାନ ଜାଣା ବି ନେବାର ଥିଲା ଘିନଲୁ। ଆଉ ଆମେ ହେନୁ ଏଇଟା ବାହାରି ଆସିକରି ପଲେଇ ଆସିଲୁ ଗୁଟେ ହୋଟେଲକେ। ସିଙ୍ଗଡ଼ା ବରା ଦୁଇଟା ନି ନେଲେ ବାହାରକେ ଆସିକରି ହେବା କେଁ, ମନ ଟିକେ ଟୁକ୍ ଟୁକେଇ ଗଲା। ତ ଇନ ସିଙ୍ଗଡ଼ା, ବିରି ବରା ଆଉ ଏନର୍ ଫେମସ୍ କିନି ମୁଗ୍ ବଡ଼ା ଗୁଟେ ଘିନଲୁ, ଦୁଇ ଦୁଇଟା ଚାରି ଚାରିଟା, ଆର୍ ପଲେଇ ଆସିଲୁ ଘରକେ। ଏଇଟା ଖାଉଛୁଁ ଦେଖୁନ୍ ବସିକରି, ମଜା ଆସିଗଲା ପୁରା। ତ ଜଲଦି ଜଲଦି ମୋର୍ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟିକେ କରିଦଉନ୍। ରହିଲି, ଟାଟା।